ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ଆମେ ବି ଭଲ୍ ଅଛୁଁ। ଆଉ ଇଟା ହଉଛେ ଦେଖୁନ୍, ରାତିର ଭିଡିଓ ହେ। କାମ୍ କରି କରି ଆସ୍ଲା ପରେ ଇଟା ରନ୍ଧା ବଢ଼ା କରୁଥିଲି ମୁଇଁ। ଆଉ ସକାଲର ଭିଡିଓ ମାନେ ଦେମି ବୋଲସି, ସକାଲର ଭିଡିଓ ଦେଇନି ହୁଏ। ଘରର ଗୁଟେ ସବୁ କଭର୍ କରବ ବେଲେ ଟାଇମ୍ ନି ହୁଏ ଭିଡିଓ ଦେବାର୍ ଲାଗି। ସକାଲରଟା ଭିଡିଓ ନି କରି ହୁଏ, ଭିଡିଓ ଦେବାର୍ ଲାଗି ବୋଲଛେଁ। ଏଇଟା ପନିର୍ ରାନ୍ଧବାର୍ ଲାଗି କିନି ସିମଲା ମିର୍ଚାକେ ପହେଲା ଭାଜିଦେଲି, ଆଉ ତାପରେ ଇହାଦେ ପନିର୍କେ କିନି ଏନ୍ତା ତ ଛାନସନ୍, ବାକି କିନି ମୁଇଁ ତେଲ୍ ଦେଇକରି ନି ବେଶୀ ଛନାଛନି କରେ। ଯେତେ ରାନ୍ଧବାର୍ ଏତ୍କି ତେଲ୍ ଦେଇଦେସି ସେଥି, ଆର୍ ସେଥି ଏକା କିନି ଏନ୍ତା ଛାନଲା ଲେଖେ ବି ହେସି କି ଭାଜ୍ଲା ଲେଖେ ନି, ଏନ୍ତା ବେଶୀ ଟିକେ ତେଲ୍ ଦେଇକରି ସେଟା ଭାଜି ଦେସି। ଆଉ ତାପରେ ମୁଇଁ ରାନ୍ଧସି। କେନ୍ତା ରାନ୍ଧିଛେଁ ଆଜି ଯେ ଆପଣମାନକେ ମୁଇଁ ଦେଖାମି। ଆପଣମାନେ ପନିର୍ ଆନଲେ ପନିର୍ କେନ୍ତା ରାନ୍ଧସନ୍ ଯେ କହେବେ। ଆଉ ମୁଇଁ ତ କେନ୍ତା ରାନ୍ଧସି ଯେ କହୁଛେଁ। ଏଇଟା ଛୋଟ୍ ଛୋଟ୍ ପିସ୍ ଦୁଇଟା କିନି ରଖିଦେମି, ଯେନ୍ଟାକି କିନି ସେଟା ଏନ୍ତା ଗ୍ରେଟ୍ କରି କରି ବି ଦେସନ୍, ଛୋଟ୍ ଛୋଟ୍ କରି ଚପର୍ରେ କାଟି କରି। ବାକି କିନି ମୋର୍ନ ସେ ଚପର୍ ନାଇନ, ସେ ଝିଅ ଘରନ ଅଛେ ବୋଲେ କିନି ସେଥିର୍ଲାଗି ସେଟାକେ ପନିର୍କେ ଚିଟକି କରି ଦେମି। ହେଟା ପହେଲା ଏଇଟା ତେଲ୍ ଦେଇଦେନି। ଏନ୍ତା ରାନ୍ଧବାର୍ ଏତ୍କି ତେଲ୍ ଦେନି ଆଉ ପନିର୍କେ କାଟି ଦଉଛେଁ ଦେଖୁନ୍, ଛୋଟ୍ ଛୋଟ୍ ପିସ୍ କରି। ଆଉ ପନିର୍ ରାନ୍ଧିଲେ କିନି ଆମ ଘରେ କିନି ଦୁଇ ଜଣ ଅଛୁ ବୋଲେ କାଁ କରବ, ପନିର୍ ନି ଆନଲେ 120 ଟଙ୍କା ରାନ୍ଧସନ୍, 120 ଟଙ୍କାରେ ଗୁଟେ ଥରକେ ସବୁ ସରିଯାଏସି। ବାକି ଯେନ୍ ଆଜି ମୁଇଁ ରାନ୍ଧୁଛେଁ ନିକେ, ଆଜି ଗିନା ଗୁଟେ ଥି ଲୁକେଇ କରି ଫ୍ରିଜ୍ରେ ମୁଇଁ ରଖିଦେନି। ହାତ୍ କଟିଗଲା ଭଲିଆ ଲାଗ୍ଲା, ସେଥିର୍ ଲାଗି କିନି ଏଟା ଦେଖୁଥିନି, ବାକି ହାତ୍ ନି କଟୁଥି। ଆଉ ତାପରେ ମୁଇଁ ଏଟା ପନିର୍ ଛାନ୍ମି। ଗିନା ଗୁଟେ ଥି ଲୁକେଇ କରି ରଖିନି ବୋଲ ତ ଫ୍ରିଜ୍ରେ। ଆଉ ଏତ୍କୁ ସକାଲେ ଯେତେବେଲେ ରୁଟି ଖାଇବାର୍ ଲାଗି ବାହାର୍ କନି କିନି, ପନିର୍କେ ଆଗରୁ ଲୁକେଇ କରି ରଖିଦେଇଛନ୍ ବୋଲେ କରି କହିଲେ ଏମାନେ। ଗୁଟେ ଗୁଟେ କରି ଦେଇଦେମି ଆରୁ ସବୁକେ ଛାନିଦେମି। ଗୁଟେ ପିସ୍ ପନିର୍ ପୋଡ଼ିଗଲା, ତ ସେଟାକେ ପକେଇଦେନି ଆରୁ ହାତ୍ ଧୁଇନି। ଆଉ ତାପରେ ଏଇଟା ପନିର୍କେ ଉଲ୍ଟେଇ ଦେମି, ଦୁଇ ସାଇଡ଼୍ ଯେନ୍ତା ହେବା ଲାଲ୍ ଲାଲ୍ ହେଇକରି। ଆଉ କଢ଼େଇ କିନି ଟିକେ ମାଜି ମୁଜା କରି ରଖିଥିନି କିନି, ବେଲେ ଦେଖବ ନୁ ଟିକେ ବେଶୀ ରନ୍ଧା ରନ୍ଧି ନି କରିଥିବ ବେଲେ କିନି ସେଥି ଲଟକି ଯାଏସି ପନିର୍। ସେଟା କାଜୁ ବାଟିକରି ରଖିଥିନି, କାଜୁ ପେଷ୍ଟ, ଇହାଦେ ଯେନ୍ ଦେଖାନି ଇଟା। ଆଉ ବାଟା ମସଲା ବେଲେ କିନି ଜିରା ଧନିଆ ଗୁଣ୍ଡ ଦେମି, ଜିରା ଧନିଆ ନି ବାଟି, ଉଇଲ୍, ପାତଲଘଣ୍ଟା ଆଉ ଲେସୁନ୍, ଅଦା କରି ବାଟି କରି ରଖିଛେଁ। ଏନ୍ତା ରାନ୍ଧି ଦେଖିବେ ଥରେ, କେନ୍ତା ଲାଗ୍ବା ଯେ କହେବେ, କମେଣ୍ଟ କରବେ। ମୁଇଁ ତ ଏନ୍ତା ଏକା ରାନ୍ଧସି ଯେବେ ପନିର୍ ରାନ୍ଧଲେ। ଆଉ ଥରେ ଯେନ୍ ଆଉ ଗୁଟେ ରାନ୍ଧସି ଯେନ୍ତା କି କିନି ସବୁ ପନିପରିବା ମିଶେଇ କରି। ତ ଆଜି ଏନ୍ତା ରାନ୍ଧିନୁ, ରୁଟିରେ ଯେବେ ଖାଇଲେ ଏନ୍ତା ରାନ୍ଧସୁଁ, ଆଉ ଭାତେ ଯେବେ ଖାଇଲେ କିନି ସବୁ ପନିପରିବା ମିଶେଇ କରି ରାନ୍ଧସୁଁ। ଦେଖୁନ୍, ଲାଲ୍ ଲାଲ୍ ହେଇଗଲା ଯେତେବେଲେ କିନି ଇହାଦେ ହେଇଗଲାନ। ଗ୍ୟାସ୍ ଟିକେ ବେଶୀ ଜଲେଇ ଦେଇଥିନି ବେଲେ ସେଥିର୍ଲାଗି ପୁଡ଼ି ଯାଉଥିଲା, କମ୍ କରିଦେନି ଗ୍ୟାସ୍। ଆଉ ମୁଇଁ ତ କୁଲର୍ ଚଲେଇଛେଁ, ଦୁଇପହରିଆ ଟାଇମ୍ରେ ଭଏସ୍ ଓଭର୍ ଦଉଛେଁ କିନି, ସେଥିର୍ଲାଗି କୁଲର୍ର ଆବାଜ୍ ଟିକେ ଆସୁଥିବା, ଆପଣମାନେ ସେଟାକେ ନେଇ ଦେଖିବେ ନ, ଭିଡିଓରେ ଦେଖିବେ। କେନ୍ ହେଲେ କିନି ଆବାଜ୍ ବେଶୀ ହେଲେ କିନି ଭଏସ୍ ଓଭର୍ ଦେବ ବୋଲେ ଟିକେ ଭଲ୍ ନେଇ ଶୁଭେ। ହେଲେ କାଁ କର୍ମା, ଯେତେ ଗରମ୍ ହଉଛେ, ବିନା କୁଲର୍ରେ ବି ତ ରହି ନେଇ ହୁଏ। ଆଉ ଯେତେ ପନିର୍ ଥିଲା ଏନ୍ତା ଏଇଟା ସବୁ ପାରେକେ ଦେଇଦେମି ନ ବୋଲିକରି ଦଉଥିନି ଦେଖୁନ୍। ଆରୁ ତେଲ୍ କେତେ ଦେଇଛେ ଦେଖୁନ୍, ବେଶୀ ତେଲ୍ ନାଇଁ ଦେଇ, ଆରୁ ଏନ୍ତା ଯେନ୍ ଛାନ୍ଲା ଲେଖେ ନାଇଁ ଦେସନ୍, ଏନ୍ତା କମ୍ ତେଲ୍ ଦେଇଛେଁ। ଆଉ ଇ ତେଲ୍ରେ ଏକା କିନି ରାନ୍ଧ୍ମିନ, ଏଥି ଡବଲ୍ ତେଲ୍ ଦେଇଥିନି କିନି, କି ଜାନି ତେଲ୍ କମ୍ ହେଲେ ଡବଲ୍ ଦେସିଁ, ଆରୁ କମ୍ ନି ହେବା ବେଲେ କିନି ସେଥି ଏକା ରାନ୍ଧି ଦେସିଁ ନ। ଆଉ ଏଇଟା ସିଆଡ଼େ ଟିକେ ଟିକେ କିନି ଜାଗା କରୁଥିନା, ସବୁକେ ପାରେକେ ଦେଇଦେମି ବେଲେ ଦେଇଛେଁ। ଆଉ ରୁଟି କଲା ବେଲଟା ନାଇଁ ଦେଖିନ, ଭିଡିଓ ନାଇଁ କରି, ମୁଇଁ ରାନ୍ଧିଦେନି ତୁନ୍। ଆରୁ ରୁଟି ବେଲି କରି ରଖିଦେନି, ଆରୁ ମୁଇଁ ଗାଧି ଗନି। ଆରୁ ଇମାନେ ଯେତେବେଲେ ରୁଟି କଲେ କିନି, ସେତେବେଲେ ମୁଇଁ ଭିଡିଓ କରି ନାଇଁ ପାରନି ନ। ଆଉ ଆପଣମାନକେ ମୁଇଁ ଗୁଟେ କଥା କହୁଛେଁ, ହେଲେ କେବେ ବି ଯଦି ଆପଣମାନଙ୍କର ହଜବେଣ୍ଡ ମାନେ ଯଦି କିନି କାଣା ଖାଇବାରଟା ବନେଇଦେବେ, ଖାନା ବନେଇକରି ରଖିଦେବେ ହେଲେ, ସେଟା ଯେନ୍ତା ବି ହେଇଥାଉ ନି ମାନିବେ। କାଁ ହେଲା ଯେ ବେଲେ କିନି ଆର୍ ଦିନେକେ କିନି କେଭେ ଯଦି କିନି ବନାବାର୍ ପଡ଼ବା, ହେଲ୍ପ ମାଗବ ବେଲେ ସେଟା ହେଲ୍ପ ନାଇଁ କରନ, ସେଥିର୍ଲାଗି ଯେନ୍ତା ହେଇଥିଲେ ବି ଭଲ୍ ହେଇଛେ ବୋଲି କହେବ। ପନିର୍ ଭାଜି ହେଇଗଲାନ, ଦେଖୁନ୍, ଉଲ୍ଟି ଦେମି ମୁଇଁ। ଆଉ ଇହାଦେକା ସେ ତେଲ୍ରେ ନ ଏକା ରାନ୍ଧ୍ମା, ଡବଲ୍ ଆଉ ତେଲ୍ ନାଇଁ ଦେଇନ ମୁଇଁ। ଆଉ ଇଥିରେ କିନି ଗୁରସ୍ ବି ଲାଗି ଯେନ୍ତା ଦେସନ୍, କାଜୁ ବଟା ନାଇଁ ଦେଲେ କିନି ଗୁରସ୍ ଦେସନ୍, ଯେନ୍ଟା କି ଗ୍ରେଭି ହେବାର୍ ଲାଗି, ଝୋଲ୍ଟା କିନି ବେଶୀ ଭଲ୍ ଲାଗ୍ବା, ଏନ୍ତା ଭଲ୍ ହେସି ଗୁରସ୍ ଦେଲେ ବି। ବାକି ଗୁରସ୍ ନାଇଁ ଦେଇନ, ମୁଇଁ ଗୁରସ୍ ନାଇଁ ଆନି, କାଜୁ ଥିଲା ମୋର୍ ପାଖେ, କାଜୁକେ ବାଟିକରି ସେଟା ଦେଇଦେମି। ଆଉ ଏନ୍ତା ଇ ଯେନ୍ ସିମଲା ମିର୍ଚା ନେଇଛେଁ, ସିମଲା ମିର୍ଚା ସାଙ୍ଗେ କିନି ଉଇଲ୍ ବି ଦେଲା ହେନ୍ତା ସିମଲା ମିର୍ଚା ଯେନ୍ଟା କଟା ହେଇଛେ ହେନ୍ତା କାଟିକରି ନେଲେ ଭଲ୍ ଲାଗ୍ସି। ବାକି ମୁଇଁ ଉଇଲ୍ କାଟିକରି ନାଇଁ ନେଇନ, ଦୁଇଟା ଲୋକର୍ଟା ବେଶୀ ନାଇଁ ରାନ୍ଧମୁ ବଏଲି। ଆଉ ପନିର୍ ଯେ କମ୍ ହେଇଯିବା ଆରୁ ସିମଲା ମିର୍ଚାର ଉଇଲ୍ ବେଶୀ ହେଇଯିବା ବଏଲେ କିନି ସିମଲା ମିର୍ଚାର ଉଇଲ୍କେ କିନି ଛାଣି ଦେଇକରି ଖାଲି ସବୁ ପନିର୍ ଗ୍ରେଭି ଖାଇଦେଲେ ସେଟା ରାନ୍ଧିକରି ବି ବେକାର୍ ହେ। ମୁଇଁ ହେନ୍ତା ଭାବସିଁ ବୋଲ ତ, କାହାର କେନ୍ତା ଯେ। ଆଉ ଇଥିରେ ଯେନ୍ ଏଟା ପାତଲଘଣ୍ଟା ଉଇଲ୍ ଲେସୁନ୍ ଯେନ୍ ବାଟିଛୁଁ, ସେଥିର କଞ୍ଚା ସ୍ମେଲ୍ ଯେନ୍ ଆଏସି, ସେଟା ଯିବାର୍ ତକ୍ କିନି ଟିକେ ଭାଜି ଦେମା ଭଲ୍ କରି। ତାପରେ ଦେମା ଏତ୍କେ। ଆଉ ମୁଇଁ ଏକ୍ଲା କାଣା ଭିଡ଼ିଓ କର୍ମି, କାଣା କଣ୍ଟେଣ୍ଟ ଅଛି ଯେ ଭିଡ଼ିଓ କର୍ମି, କାଏଁ କଣ୍ଟେଣ୍ଟ ନେଇକରି ବଏସି, ମୁଇଁ ଭଲ୍ସେ ଭିଡ଼ିଓ ନାଇଁ କରେ। ଯେତେବେଲେ ମୁଇଁ କମ୍ପାନୀରୁ ଆସ୍ମି ବେଲେ ଯେନ୍ ଟିକେ ଟାଇମ୍ ମିଲ୍ସି, ସେତେବେଲେ ମୁଇଁ ଭିଡ଼ିଓ କର୍ସି। ଆଉ ସକାଲୁ ତ ଟୋଟାଲି ମୁଇଁ ଭିଡ଼ିଓ କରି ନାଇଁ ପାରେ। ଉଠ୍ମି କେ କିନି ରନ୍ଧା ବଢ଼ା, ତାପରେ କମ୍ପାନୀ ଯିବାର୍ ଲାଗି କିନି କାମ୍ କବାର୍ କରବ ବୋଲେ ନାଇଁ ହୁଏ। ଆର୍ ସେନୁ ଆସ୍ବ କେ ତ ଫେର୍ କିନି ଦୁଇପହରେ ଭାତ୍ ଦାଏଲ୍ ରାନ୍ଧିକରି ଯାଏସିଁ, ଆଉ ଆସ୍ଲେ ଦୁଇପହରେ କିନି ଜାଣା ହେଲେ ଭଜା କର୍ସିଁ। ଯେନ୍ଟା ମୁଇଁ ହଲ୍ଦି ଦେନି ଦେଖୁନ୍। ତାପରେ ଏଟା ଜିରା ଗୁଣ୍ଡ ଦେନି, ତାପରେ ଧନିଆ ଗୁଣ୍ଡ ଦେମା। କେତେ କମ୍ ମସଲା ଦଉଛେଁ, ବେଶୀ ବେଶୀ ମସଲା ନାଇଁ ଦେବା। ଆଉ ପନିର୍ରେ କିନି ବେଶୀ ମସଲା ଦେଇଦେଲେ କିନି ପନିର୍ ତୁନ୍ର ହେତେ ଟେଷ୍ଟ ନାଇଁ ଆସେ, ବେଶୀ ବେଶୀ ମସଲା ଦେଲେ। କେତେ କମ୍ କମ୍ ଦଉଛେଁ ଦେଖୁନ୍, ଛୋଟ୍ ଚାମୁଚ୍ଟେ ନ। ଆଉ ଚାମୁଚ୍ରେ ଇଥିର୍ ଲାଗି ଦଉଛେଁ ଯେ କିନି ଏଟା ହେତେ କିନି ମେଜରମେଣ୍ଟ ହେନ୍ତା ନାପି କରି, ଆଉ ସେଥିରେ ନି ହେଲେ ସେ ଡବାରେ ବି ଗଲା ହୋଲ୍ସ ଅଛେ ହେନ୍ତା ପକାବାର୍ ଲାଗି। ବାକି ସେନ୍ତା ନି ଦେ, ପନିର୍ ମସଲା ଟିକେ, ପନିର୍ ମସଲା ସବୁ ମସଲା ଥୁ ଟିକେ ଅଧିକା ଦେଇଛେଁ। ଆଉ ଏ ଯେନ୍ ପାତଲଘଣ୍ଟା ଉଇଲ୍ ଲେସୁନ୍ ବାଟିଛେଁ, ସେଥିରେ ମୁଇଁ ମିର୍ଚା ବି ଗଲା ଦେଇଥିନି ଗୁଟେ। ବେଶୀ ରାଗ୍ ଲାଗ୍ବା ବୋଲି କରିକିନି ବେଶୀ ନି ଦେଇ, ଗୁଟେ ମିର୍ଚା ଦେଇଥିନି ନ। ଦେଖୁନ୍, ମସଲା ବି ହେଇଗଲାନ, ଇହାଦେ କିନି କାଜୁ ବଟା ଦେମା ଏଥିରେ, କାଜୁ ବାଟଲାଟାକେ ଦେମା। ମୁଇଁ ନୁନ୍ ନି ଦେଇଥି, ନୁନ୍ ନି ଦେଇଥି, ନୁନ୍ ଭୁଲି ଯାଇଥିନି। ପହେଲା ନୁନ୍ ଦେସି। ଆର୍ ନୁନ୍ ଏଇଟା ପନିର୍ ରାନ୍ଧିଲେ କିନି ଯଦି ଟିକେ ଲାଗେ ନୁନ୍ କିନି ବେଶୀ ଦେଇଦେଲେ କିନି ଭଲ୍ ନାଇଁ ଲାଗେ। ତ ଟିକେ ନ ନୁନ୍ ନି ଲାଗିଥିଲେ ପଛେ କିନି ପଛେ ଏନ୍ତା ଖାଇ ହେଇଯାଏସି ପନିର୍ ଲାଗି। ଆଉ ବାକି ଅଲଗା ତୁନ୍ ଶାଗ୍ରେ ନୁନ୍ ଟିକେ କିନି ବେଶୀ ହେଇଥିଲେ ପଛେ କିନି ଭଲ୍ ଲାଗ୍ସି। ନୁନ୍ ନୁନ୍ ଲାଗୁଥିଲେ ବି ଗଲା ସେଥି ମିର୍ଚା ମୁର୍ଚି ଚିପି କରି ଖାଇ ହେଇଯାଏସି ଲେମ୍ବୁ ଲୁମା ଦେଲେ। ପନିର୍ ଏଟା କିନି ଭଲ୍ ନାଇଁ ଲାଗେ, କମ୍ ନୁନ୍ ହେଲେ ପଛେ ଭଲ୍ ଲାଗ୍ସି। ଏଇଟା କାଜୁ ବାଟଲାଟା ରଖିଥିଲି, କାଜୁ ବାଟଲାଟା ଦେଇଦେମି। କାଜୁ ଦେଲେ କିନି ଏନ୍ତା ତଲି ଲାଗିଯାଏସି, ଟିକେ ତଲେ ପୁଡ଼ି ଯାଏସି। ଆପଣମାନେ କେନ୍ତା ବନାସନ୍ ଯେ କମେଣ୍ଟ କରି କରି ଜଣାବେ। ମୁଇଁ ତ ଏନ୍ତା ଏକା ବନାସି। ଆଉ ମୋର୍ ରେସିପି କେନ୍ତା ଲାଗଲା ଯେ ସେଟା ବି ଗଲା କହେବେ। ଆଉ ଦେଖୁନ୍, ଏଇଟା ସେ ଦୁଇ ପିସ୍ ଯେନ୍ ପନିର୍ ରଖିଥିଲି, ସେଟାକେ ଏନ୍ତା ଚିଟକି ଦେମି। ଏଟା ଯଦି କିନି ସେଟା ସେ କାଣା କି କହେସନ୍, ନଡ଼ିଆ କୁରା କି ସେ କଖାରୁ କୁରା ଯେନ୍ ନି କହେସନ୍, ସେଟା ଥିଲେ କିନି ସେଥିରେ କିନି ରେତି ରେତି ସେଟା କରିଥିଲେ କିନି ସେ ପନିରଟା ବଢ଼ିଆ ହେଇସି। ଏଟା ବେଲେ ଏନ୍ତା ସେ ନଡ଼ିଆ କୁରା ଲେଖା କିନି ଟିକେ ଲମ୍ ଲମ୍ ରହିଥିସି କିନି ସେଟା ଭଲ୍ ଲାଗ୍ସି। ବାକି ସେଟା ନାଇଁ ନ ଯେ ହେଥିଲାଗି ହାତେ ଚିଟକି ଦଉଛେଁ ନ। ଏଇଟା ହେତି କରିଥିତି। ଆମେ ନାଇଁ କେଁ ସପ୍ତେ ଭିତରେ ଯେନ୍ତା ହେଲେ ବି ପନିର୍ ଦିନେ ଆନବାର୍ ଅଛେ ନ ଖାଲି। ଯେନ୍ତା ହେଲେ ବି ସପ୍ତେ ଭିତରେ ପନିର୍ ଆନସୁଁ। ଚିକେନ୍ ମଟନ୍ ଯେନ୍ତା କିନି ହପ୍ତେ ଭିତରେ ଯିଏ ହେଲେ ବି ଗଲା ଖାଏସନ୍, ଆମର୍ ହେନ୍ତା ଚିକେନ୍ ମଟନ୍ ଭିତରେ ପନିର୍ ଯେନ୍ତା ହେଲେ ବି ଗଲା ଆନମୁ। ତାପରେ ଏଇଛିନ୍ ମୁଇଁ ଏଇଟା ପନିର୍କେ ଦେଇଦେମି। ସେଥିରେ ଗିନା ଥି କିନି ପାଏନ୍ ଟିକେ ଦେଇକରି, ମାନେ ହାତେ ବି ଗଲା ପନିର୍ ଲାଗିଥିଲା ତ ସେଥିଲାଗି ପାଏନ୍ ଟିକେ ଦେଇକରି ପନିର୍ ଥି ଦେଇଦେମି। ଆଉ ହାତ୍ ଧୁଇମି, ତାପରେ ଏଥର ଘାଟି ଦେମା ସେଟାକେ, ପନିର୍ ଦେଲେ ବି ତାର ତଲେ ଲାଗିଯାଏସି, ତଲେ ଲଟକି ଯାଏସି, ସେଥିର୍ ଲାଗି ଘାଟୁଥିଲେ ତାଲି। ଆଉ ଏଇଟା ବେଶୀ ଟାଇମ୍ ନାଇଁ ଲାଗେନ, ଜଲ୍ଦି ହେଇଯାଏସି। ତୁମେ ଯେନ୍ ଦିନେ ଯଦି ଚିକେନ୍ ମଟନ୍ ଖାଇବ ବୋଲେ କିନି ହେତେ ଖେଇ ନାଇଁ ପାର, ପନିର୍ ଯେତେ ଖେଇ ହେଇଯାଏସି ଯେ। ବାକି ସେଟା ରହେଲା ରାନ୍ଧାରେ ବେଶୀ। ପନିର୍ ସବଜି ବନାଲେ ଯେନ୍ଟାକି ସବୁ ଭେଜିଟେବଲ୍ ଦେଇକରି କିନି ହେତେ ଭଲ୍ ନାଇଁ ଲାଗେ, ମତେ ଏନ୍ତା ଏକା ବେଶୀ ଭଲ୍ ଲାଗ୍ସି। ଆଉ ଏଇଟା ଯେନ୍ଟା କଲର୍ ହେବାର୍ ଲାଗି କିନି କଲର୍ ମିର୍ଚା ହେ, ରାଗ୍ ନାଇଁ ଲାଗେ ଏ ମିର୍ଚା। ତ ତୁନ୍ ଟିକେ କିନି କଲର୍ ଦିଶବାର୍ ଲାଗି ଦେନି, ହେଲେ ବି ଗଲା ଯେନ୍ଟାକି ସେଟା ନ କାଁ ହେଲା ଯେ ବେଲେ, କାଜୁ ବଟା ଦିଆ ହେଇଛେ, ସେଥିର୍ ଲାଗି। ତାପରେ ଦେଖୁନ୍, ଡକି ଆସିଲାନ, ଏଇଟା ହେଇଗଲାନ। ଏଥିରେ ପନିର୍ ଦେମା ଇହାଦେ, ସେ ସବୁକେ ଦେଇଦେମାନ। ଆଉ କେହି କେହି କିନି ଏନ୍ତା ପହେଲା ପାଏନ୍ ଦେସନ୍, ଆଉ ପାଏନ୍ରେ କିନି ଏନ୍ତା ପନିର୍କେ ଛାଣି ଦେସନ୍, ଯେନ୍ତା ଉଫୁଲୁଥିସି। ବାକି ମୁଇଁ ଅଲଗା ଦିନେ ମୁଇଁ ବି ହେନ୍ତା କରସି, ବାକି ଆଜ୍ କିଟେ କେନ୍ତା ସୁର୍ ହେଲା ଯେ କିନି ହେନ୍ତା ଏକା କରିଦେନି। ପହେଲା ଏଇଟା ପନିର୍ ଦେଇଦେନି, ପଛେ ପାଏନ୍ ଦେନି, ବାକି ବି ଭଲ୍ ଲାଗୁଥିଲା। ଆଉ ମିର୍ଚା ଗୁଣ୍ଡ ମୁଇଁ ପଛେ ଦେନି ଯେ କିନି, କାଏଁଯେ ବେଲେ ଖରଖରାବା ଆଉ ଯଦି ପୁଡ଼ି ପୁଡ଼ା ଯିବା ବେଲେ, ସେଥିର୍ଲାଗି ମୁଇଁ ମିର୍ଚା ଗୁଣ୍ଡ ପଛେ ଦେନି। କଲର୍ ଲାଗି ସେ ମିର୍ଚା ଗୁଣ୍ଡ ଦେଇଥିନି, ହା ନାଇଁ କରେ ସେଟା। ଆପଣମାନେ କେତେ ଗ୍ରେଭି କେତେ ରଖ୍ବେ, ସେନ୍ତା ହିସାବେ ପାଏନ୍ ଦେବେ। ମୁଇଁ ତ ବେଶୀ ଝୋଲ୍ ନାଇଁ ରଖେଁ। ଆର୍ ଏଇଟା ବି ଗଲା କିନି ଡବକି ଯାଇ ସାରିଲା ପରେ ନିକେଁ, ସେଟା କିନି ବେଶୀ ବହଲା ହେଇଯାଏସି, ଶୁଖି ଯାଏସି, ସେଥିର୍ ଲାଗି କିନି ଟିକେ ଝୋଲ୍ ଭଳିଆ ରଖିଥିନି, ଆଉ ଟିକେ ପାଏନ୍ ଦେନି। ଯଦି ଭିଡ଼ିଓ ଭଲ୍ ଲାଗଲା ହେଲେ ଲାଇକ୍ଟେ କରିବେ, ସମସ୍ତଙ୍କ ସାଙ୍ଗେ ସେୟାର କରିଦେବେ। କେହି ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ହେଲେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରବାଟା ନାଇଁ ଭୁଲବେ। କେନ୍ତା ଲାଗଲା ଯେ କମେଣ୍ଟ କରିବେ, ଭଲ୍ ଲାଗିଛେ ହେଲେ ବି କମେଣ୍ଟ କରିବେ, ଭଲ୍ ନାଇଁ ଲାଗଲା ହେଲେ ବି କମେଣ୍ଟ କରିବେ। କାଏଁଯେ ବେଲେ ମୁଇଁ ଜାନିପାରମି ଆପଣମାନକେ ମୋର୍ ଭିଡ଼ିଓଟା କେନ୍ତା ଲାଗଲା ଯେ। ରଖୁଛେଁ, ନମସ୍କାର, ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ।